ଦେଖୁନ୍, ଆମେ ଏଟା ବାହାରୁଛୁ ଯାତ୍ରା ଦେଖିବା ବୋଲି, କେନ୍ତା ଉତ୍ପାତ ଅଛନ୍। ନୃତ୍ୟ କରବା। ସେ କେତେ କାନ୍ଦି କୁନ୍ଦା କରି ତାର ଚୁଟି କରି ହେଇଛେ। ଦେଖୁନ୍, ମୁଡ୍ ପୋଡ଼ି ଯାଉଛେ, ଅନ୍ଧ୍ରିଆ ଅନ୍ଧ୍ରିଆ ଆସୁଛେ ଭିଡିଓ। ମୋର୍ ମୋବାଇଲ ନେ କାଣା ହେସି ନା, ଇ ମୋବାଇଲଟା ଯେ ନୂଆ ମୋବାଇଲ, ଯେତେ ଲାଇଟ୍ ଜଲଲେ ବି ରାତି ବେଲେ ଟିକେ କିନି ପୁରା ଯେତେବେଲେ ପୁରା ହାଲୋଜେନ୍ ପଡଲେ ମାନେ ଭଲସେ ଆଏସି, ନାଇଁ ତ ପୁରା କିନି ଅନ୍ଧ୍ରିଆ ଅନ୍ଧ୍ରିଆ ଆଏସି। କେନ୍ତା ଉତ୍ପାତ ହେଇଛେ ଦେଖୁନ୍, ସବୁ ଉତ୍ପାତ। ହେଟା ସବୁ ଉତ୍ପାତ ହେଇଛେ, କେତେ ବେଲୁ ହେଲାନ ଏଇଟା ଆମେ ବାହାରୁଛୁ, ମାନେ ଉତ୍ପାତ ହେବାର ନ ଟାଇମ୍ ଯାଉଛି, ପିନ୍ଧବାର୍ ନାଇଁ କେହି ପ୍ୟାଣ୍ଟ ସାର୍ଟ। ଏ ଆସ, ଆସ, ବାହାର ଜଲଦି। ତ ଦେଖୁନ୍ ଫ୍ରେଣ୍ଡସ୍, ଯେନ୍ଟା କି ଆମେ ପହଞ୍ଚି ଗଲୁ ଯାତ୍ରା ନିକି। ମୁଇଁ ଆପଣମାନଙ୍କୁ ଯାତ୍ରାର ଭିଡିଓ ପୁରା ଦେଇଛେଁ, ଆପଣମାନେ ପୁରା ଏନ୍ଜୟ କରବେ। ତ ଏଇଟା ବଡ଼ଭାର୍ କେ ଦିନେ ଥିଲା, ଏତାର ପରେ ଯେନ୍ଟା କି ଯାତ୍ରାର ଶେଷ ଦିନ ହେବା। ତ ଆଜିକା ନେଇକେ ବହୁତ ନୁ ବହୁତ ଭିଡ ଥିଲେ, ଯେନ୍ଟା କି ଭିଡିଓ କରବାର୍ ଲାଗି ବି ସମ୍ଭବ ନାଇଁ। ସେ ଲାଷ୍ଟ 2 ଦିନ ନେ ବହୁତ ଭିଡ ହେଇଥିଲେ, ଆଉ ବେଶୀ ଭିଡ ହେଲେ ନା ଭିଡିଓ କରବାର୍ ଲାଗି ବି ମୁସ୍କିଲ ହେଇଯାଏସି। ତ ଇନୁ ଆମେ ଭାବୁଥିଲୁ କି କେନ୍ରେ ହେଠି ବସ୍ମୁ ବୋଲିକରି, ଆଉ ଇନ ମାନେ ଭାବୁଥିଲୁ କି ଅକ୍ଟୋପସ୍ ବସ୍ମୁ ବୋଲିକରି। ତ ଯେତେବେଲେ ନା ଅକ୍ଟୋପସ୍ ନିକେ ବସବାର୍ ଲାଗି ଗଲୁ, ପଚରାଲୁ ବେଲେ ଟିକେଟ୍ କହେଲା 60 ଟଙ୍କା। ତ ସବୁଥର 50 ଲେଖା ହେସି। ଏତେ ବଡ ବରଗଡ଼ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରାରେ ବି 50 ଟଙ୍କାରେ ହେଇଥିଲା। ତ ଇନୁ ନଉଛନ୍ 60 ଟଙ୍କା। ତ ସେଥିର୍ ଲାଗି ବୋଲିକରି ଆମେ ନେଇକେ ଛୁଆମାନେ ବସି ପାରନ୍ ନାଇଁ, ଅକ୍ଟୋପସ୍ରେ ବସବା ବେଲେ ଡରବି। ତ ଭାବୁଥିଲୁ ଏଇଟା କାଣା ବସମୁ, କାଣା ବସମୁ ବୋଲିକରି। ତ ଲାଷ୍ଟ କି ଆମେ ଭାବଲୁ କି ବାକି କେନ୍ସି ଥିରେ ବସଲେ ସୁବିଧା ନାଇନ, ଆଉ ଛୁଆମାନଙ୍କୁ ବି ବସେଇ ନାଇଁ ହୁଏ। ତ ଟ୍ରେନରେ ବସଲେ ନାଇକେ ଛୁଆମାନେ ବି ବସବେ ଆଉ ଇ ଲୋକ୍ ବି ବସି ପାରବେ, 60 ଟଙ୍କା ଦେଲେ ବି ପୁଷାବା। ଆଉ ବାକି ସବୁଥିରେ ଛୁଆମାନଙ୍କରଟା ବି 40-50 ଟଙ୍କା ନଉଥିଲେ, ଆଉ ସବୁ ବଡ ଲୋକଟା ଯେତ୍କି ସବୁ 60 ଟଙ୍କା ନଉଥିଲେ। ତ ଦେଖୁନ୍, ଇଟା ହେତ୍କି ଟଙ୍କା ନେଲେ ରେହେଟି ହେଲେ ଚଲବା କେଁ? ରେହେଟିରେ ଲୋକ୍ ଭିଡ ନାଇଁ ହଉତେ। ଆଉ ଟୁରା ଟୁରା ତ ପୁରା ଖାଲି ପଡିଥିଲା, କେହି ବି ନାଇଁ ବସୁଥେଇ ସେନ। ଆଉ ଲୋକ୍ 60 ଟଙ୍କା, 10 ଟଙ୍କା ବେଲେ 10 ଟଙ୍କା କି ଲୋକ୍ ବି ଦେଖସନ୍। ଯେନ୍ତା ସେମାନେ ଏନ୍ତା 10 ଟଙ୍କା କାହାକେ ନାଇଁ ଛାଡ଼ବାର୍, ତ ଲୋକ୍ କେଁ ହେଲେ ଅତକା 10 ଟଙ୍କା ଦେଇଯିବେ। ତ ଇନୁ ଆମେ ଟ୍ରେନରେ ଟିକେଟ୍ କାଟଲୁ, ଆଉ ଯେନ୍ଟା କି ଦେଖୁନ୍ ଇଟା, ଆମର୍ ଭଉଣୀ ଏଟା ଇନୁ ଅଛେ, ଟିକେଟ୍ ଘରରେ କାଟୁଛେ ସେ ଟିକେଟ୍। ଆଉ ଆମେ ଦୁହି ଜଣ ବସିଗଲେ ନିକେ, ଦୁଇ ଛୁଆକେ ଆଉ ସେ ଆମର୍, ମୋର୍ ଭଉଣୀ ସାଙ୍ଗେ ଗୁଟେ ଛୁଆଟେ ଆଇଛେ, ତିନି ଛୁଆକେ ଆମେ ନେଇକରି ବସେଇ ପାରମୁ। ହଁ, ତ ଦେଖୁନ୍, ଇଟା ଆମେ ଟିକେଟ୍ ନେଇକରି ଇଟା ଯାଉଛୁଁ, ଆର୍ ଆପଣମାନଙ୍କୁ ବି ଦେଖାମି। ବାକି ଚାର୍ ପାଞ୍ଚ ଭାଉର୍ କିନ୍ଦ୍ରାଲା, ବାକି ବହୁତ ସ୍ପିଡ୍ କିନ୍ଦ୍ରୁଥିଲା। ତ ଆଉ ମୁଇଁ ଲାଷ୍ଟ କେ ବସିଥିଲି ନା, ମତେ ଲାଷ୍ଟ କେ ସିଟ୍ ମିଲିଥିଲା। ତ ଯେନ୍ତା ଟି ପୁରା ସେଟା ହଲୁଥାଏ ଯେ ଭିଡିଓ କରବାର ସମ୍ଭବ ନାଇଁ ଥାଏ। ପଛଆଡ଼େ ଟିକେ ବସଲେ ଭଲ୍ ନାଇଁ ଲାଗେ, ପଛଆଡ଼େ ନ ସିଟ୍ ମିଲଲା। ଆଉ ଧର ଆମର୍ ଗାଁରେ କି ଆପଣମାନେ ଯଦି ଆଉଛନ୍ ଯାତ୍ରା ଦେଖି, ରେହେଟି ବସବାକେ ଭଲ୍ ଲାଗା। ରୁହ ନ, ମୁଇଁ ମିର୍ଚା ଟିକେ ଦିଏ କର୍ମୁ ବୋଲଛୁଁ। ପଲେଇ ଆସ୍ଲୁ କଂସ ମଚା ନିକି, ତ ଯେନ୍ଟା କି ରାବଣ ମଚା। ତ ଆମର୍ ଗାଁଟା ରାବଣ ବାହାରସନ୍। ତ ଇନୁ ଦେଖୁନ୍ ଡାନ୍ସ ହଉଥିଲା, ବହୁତ ସୁନ୍ଦର ଡାନ୍ସ ହଉଥିଲା, ଯେନ୍ଟା କି ମାନେ ପୁରୀରୁ ଆସିଥିଲେ। ଆଉ କିନି 8-10ଟା ଗୀତ କି ନେଇକି ଗୁଟେ ଗୁଟେ ପଦେ ଲେଖା, ପଦେ ଲେଖା ଏନ୍ତା କରି କରି 8-10ଟା ଗୀତ ନାଚିଛନ୍। ବହୁତ ସୁନ୍ଦର ଭାବେ ନାଚିଛନ୍, ବହୁତ ସମସ୍ତେ ପୁରା ଖୁସି ହେଇଗଲେ। ଆଉ କିନି ସବୁ ଡାନ୍ସ ବହୁତ ସୁନ୍ଦର ସୁନ୍ଦର ଥିଲା ଆଉ ବହୁତ ବଢିଆ ଲାଗୁଥିଲା। ତ ଇନୁ ଆପଣମାନେ ଦେଖିପାରୁଥିବେ, ଆମେ କପିରାଇଟ୍ ରହିଲେ ବୋଲିକରି ସଙ୍ଗଟା ନାଇଁ ଦେଇ, ନାଇଁ ତ ସଙ୍ଗ ବି ଦେଇଥିତି। ଇନୁ ଗଣେଶ ନାଚୁଥିଲେ, ଶ୍ରୀ ଗଣେଶା ଦେବା। ଆଉ ବହୁତ ଏଥର କିନି ଆମର୍ ଷ୍ଟେଜଟା ନାଇକେ ବଦଲିଛେ, ବାକି ହେଲେ ବି ଇନ ବି ବହୁତ ନୁ ବହୁତ ଲୋକ୍ ଜମୁଛନ୍। ଆଉ ଇନ ଦେଖୁନ୍ ଯେନ୍ଟା କି ଆମର୍ ନ୍ୟାସନାଲ ସଙ୍ଗ ଜନଗଣ ମନ, ତ ସେଇଟା ଡାନ୍ସ କରି ସାରଲି ଯେତେବେଲେ ନିକେ ଲାଷ୍ଟ ଟାଇମରେ ସେଇ ଡ୍ୟାନ୍ସ ପତାକା ନେଇକରି ନାଚଲି। ଆଉ ଦେଖୁନ୍ ସମସ୍ତେ ଷ୍ଟେଜରୁ ଉତରି ଆସଲେ, ଯେତେ ଜଣ ବି ଡାନ୍ସ କରୁଥିଲେ, ଆଉ ପତାକା ଜୋର ଜୋର ସେ ହଲେଇ କରି ମାନେ ଜନଗଣ ଉଚ୍ଚାରଣ କରି କରି ମାନେ ଦେଖୁନ୍ ଷ୍ଟ୍ରେଟଲି ଠିଆ ହେଇଛନ୍। ତ ସମସ୍ତେ ପୁରା ଖୁସି ହେଇଗଲେ। ଆଉ ସମସ୍ତେ ଚେୟାରରୁ ଉଠି ପଡଲେ, ଯାହା ବି ବସିଥିଲେ ସମସ୍ତେ। ଆଉ ଯେନ୍ ମାନେ ଏଇଟା ଅଧେ ବସିଛନ୍ ତଲେ, ଆଉ ହେନ୍ତା କରି କରି ନେଇକେ ଯାହା ଲୋକ୍ ଥିଲେ ସମସ୍ତେ ପୁରା ଠିଆ ହେଇ ପକାଲେ। ଦେଖୁନ୍ ସମସ୍ତେ ଠିଆ ହେଇ ପକେଇଛନ୍, ଏନ୍ତା କେହି ନାଇଁ ଯେ ଠିଆ ନାଇଁ ବୋଲିକରି। ଆଶା ଯେ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗୁଛି, ସୁମି ଫ୍ୟାମିଲି ବ୍ଲଗ୍‌କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବି, ଆଉ ବହୁତ ସାରା ଭଲ୍ ପାଇବାର ଦେବି, ଲାଇକ୍ କରବି ଆଉ ନୋଟିଫିକେସନଟା ଅନ୍ କରବି, ଯାର ଦ୍ୱାରା ମୋର୍ ଭିଡିଓ ଆପଣମାନେ ସବୁବେଲେ ଦେଖିପାରବେ।